ଜୟ ମା ଦୁର୍ଗା। ଆପଣମାନଙ୍କୁ ସମସ୍ତଙ୍କୁ ସୁଭାଷ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ସବୁ ବଡ଼ମାନଙ୍କୁ ମୋର ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର blog. Good morning friends, good morning. କାଁ କରି କହୁଛେଁ କି ବେଲେ ଏଇଟା ମଙ୍ଗଳବାର ଦିନ ସକାଳ ଟାଇମ୍। ଆଉ ମୁଇଁ ଗାଧି ଗୁଧା କରି ଆସଲିନ କିଚେନ୍‌କେ। ଆଉ ମୋର୍ ଲାଗି ଆଉ ତାଙ୍କର୍ ଲାଗି ଏଇଟା କରୁଛେଁ ଚା। ଆଉ ଇଆଡ଼େ ଛୁଆମାନଙ୍କର୍ ଲାଗି ଟିଫିନ୍ ପତର୍ ବି ଚାଲଲାନ ରେଡ଼ି କରବାରଟା। ତ ପହେଲା ଚା ଟିକେ ପିଇଲେ ଯେ ଏନର୍ଜି ମିଲସି, ଯେନ୍ତା କି ମୁଇଁ ସବୁଦିନ କହେସି। ଏନେ ଅଦା, ଗୁଟମରିଚ ସବୁ ଟିକେ ପକେଇକରି ମୁଇଁ କରୁଛେଁ ଚା। କାଁ ହେଲା ଯେ କି ବେଲେ ମଙ୍ଗଳବାର ଦିନ ସକାଲୁ ଏକା ମତେ ଥଣ୍ଡା ହେଇଯାଇଥିଲାନ। ଆଉ ଇନେ ଦେଖୁନ୍, ବିରି ଚାଉଲ୍ ତ ବୁତରେଇଥିଲି, ବାକି ଥରେକେ ନାଇଁ ବାଟବାର୍। ବାଟି ଦେଲେ ପୁରା ଯେନ୍ତା ହିସାବେ ଗରମ ହଉଛେ ଯେ ଫନ୍ ଫନ୍ ହେଇଯାଉଛେ, ଖାଇ ନାଇଁ ହୁଏ। ହେଥିଲାଗି ମୁଇଁ ଟିକେ ଟିକେ କରି ବାଟୁଛେଁ ଆଉ ଯେନ୍ଟା ଦରକାର ସେଟା କରୁଛେଁ। ତ ଇନେ ଭେଣ୍ଡି, ପାତଲଘଣ୍ଟା ଆଉ ବାଇଗଣ ଭଜା କରିଦେଇଛେଁ। ଆଉ ଏଟା ଜିଉର୍ ଲାଗି ଟିକେ ନ ଏଟା ମୁଇଁ ଚାଉଲ୍ ବରା ବାଗିର୍ କରିଦଉଛେଁ, ତାର୍ ଲାଗି ଖାଲି। ତ ଦର ଦର ବାଟିଛେଁ ତ ଟାନ୍ ହେଇଯାଇଛେ। ଆଉ ଇଟା ହେଇଯାଇଥିଲା ନ ଲଞ୍ଚ ଟାଇମ୍। ତ ଆଜି ମୁଇଁ ଡାଲି ନାଇଁ କରିଥାଇ, ପୁଟଲ୍ ଆଲୁ ତରକାରୀ କରିଦେଇଛେଁ। ଆଉ ନିଜେ ତ ଟମାଟୋ, ଭେଣ୍ଡି, ପାତଲଘଣ୍ଟା ଭଜା ହେଲେ ବିନା ଡାଲିରେ ବି ଖାଇଦେସନ୍। ତ ଏଟା ପରୀ ଖାଇକେ ଯାଇଥିଲା ସକାଳୁ ପନିର ଆଉ ରୁଟି, ସେ ପନିର ଟିକେ ଥିଲା, ଦହି ବୁନ୍ଦି ଆଉ ଶାଗ, ବାସ୍ ଏତ୍କିରେ ଶାନ୍ତିରେ ପୁରା ଦୁଇ ଛୁଆ ଖାଇଦେଲେ ପେଟେ ପେଟେ। ଆଉ ଏଟା ହେଇଗଲା ସନ୍ଧ୍ୟା ଟାଇମ୍। ତ ସନ୍ଧ୍ୟାରେ ମୁଇଁ ଭୋଗ ଏଇଟା ବନେଇ ବସଲିନ। ତ କିଛି ନାଇଁ ବନେଇ, ବେଶୀ କିଛି ନାଇଁ, ଖାଲି ସୁଜି ଟିକେର ତିଖ୍‌ରି କରିଦେଇଥିଲି ହଲୁଆ ବାଗିର୍। ଦେଖୁନ୍, ପୁରା ଟିକେ ନ ସୁଜି, ବେଶୀ ନାଇଁ କରିନ। ବେଶୀ କରବି ଭୋଗ ରହିଯାଉଛେ, ହେଥିଲାଗି କମ୍ ନ କରସି ବୋଲି। ଆଉ ମଝି ପାଲି ତ ହେନ୍ତି ଏକା କରବାର୍ ଲାଗି ପଡ଼ବା, ତ ବାକି ପାଲିଟା ଟିକେ ଟିକେ ଯେନ୍ଟା ହଉ ମୁଇଁ ଏଟା କରିଦଉଛେନ। ତ ଫ୍ରେଣ୍ଡସ୍, ଏଟା ହେଇଗଲାନ ସନ୍ଧ୍ୟା ଟାଇମ୍, ଆଉ ପୂଜା ପୂଜି କରବାର୍ ଲାଗି ମୁଇଁ ହେଇଗଲିନ ରେଡ଼ି, ଗାଧି ଗୁଧା କରି। ଆଉ ବର୍ଷା ତ ଟୁପୁର ଟୁପୁର ଲଗେଇଛେ ଏକା, ଆଉ ପୁରା ମେଘୁଆ ପାଗ ରଖିଛେ ଦିନ ଯାକର। ଆଜି ଏନ୍ତା ଦୁଇପହରୁ ଏନ୍ତା ପାଗ କରିଛେ। ତ ମୁଇଁ ପୂଜା କରସି, ଆପଣମାନଙ୍କୁ ଫିର୍ ପୂଜାରଟା ସେୟାର କରମି ଆପଣମାନଙ୍କ ସାଙ୍ଗେ, ଆଉ ଆପଣମାନଙ୍କୁ ବି ଦର୍ଶନ କରାମି ମା'ଙ୍କର। ତ ଇନେ ମୁଇଁ ଫୁଲ୍ ଫୁଲା ମଖେଇକରି ପୂଜା ପ୍ରାୟ ସାରଲିନ, ଖାଲି ବହି ପଢ଼ବାର୍ ଅଛି ଆଉ ଆଲତି ଦେବାରଟା। ଆଉ ଛୁଆମାନେ ତାକର୍ କାମେ ଲାଗି ପଡ଼ିଛନ୍, ଏକ୍ଜାମ୍ ଚାଲିଛେ ଦୁଇ ଜଣକର୍, ନିଜେ ଗାଁରୁ ନାଇଁ ଆସବାର୍ ତେଲ୍। ଆଉ ଦେଖୁନ୍ କେତେ ଶାନ୍ତି ଲାଗୁଛେ ଯେ। ତ ଯେନ୍ ଦେବାଦେବୀଙ୍କର୍ ପୂଜା ଥାଉ, ତିଥିବାର ବି ଯେନ୍ ତିଥିବାର ଥାଉ, ଯଦି ସେଦିନ ସେ ପୂଜା ଟିକେ କରିସାରଲେ ବେଲେ ବହୁତ ଶାନ୍ତି ଲାଗ୍ସି। ତ ଫ୍ରେଣ୍ଡସ୍, ମୁଇଁ ପୂଜା ଅଧା ସାରିଛେଁ, ଆଉ ଇହାଦେ ଆସଲି ଗାଁରୁ, ତ ଚା ଟିକେ କରିଦେସି, ଆଉ ଭୋଗ ଭୁଗା ଲଗେଇ ସାରଲିନ, ବହି ଟିକେ ପଢ଼ବାର୍ ଅଛି ଖାଲି। ଆଉ ତାଙ୍କର୍ ଲାଗି ପହିଲା ଚା ଟିକେ, ତ ଏଇଟା ଚା ସରି ଯାଇଥିଲା ବୋଲିକି ଟିକେ ଲେଟ୍ ହେଇଗଲା। ଆଉ ପହିଲା ଚା ଟିକେ କରିଦଉଁ, ଆଉ ତାରପରେ ବାକି ପୂଜା ଯେନ୍ଟା ଆଗକେ ବଢ଼ାମା। ଏ ପାଖୁ ଟିକେ ଦେଖେଇ ଦଉଛେଁ, ଦେଖୁନ୍, ଏ ମୂର୍ତ୍ତି ମତେ ମୋର୍ ମା ଦେଇଥିଲେ, ଆଉ ମତେ ବହୁତ ସଉକି ଲାଗସନ୍, କେତନି କେତେ ପୁରା। ତ ଏଇଟା ମୁଇଁ ପାଖୁ ଟିକେ ସୁଟ୍ କରିଦେଇଥିଲି। ଆଉ ମୁଇଁ ଆଜି ଆମ୍ବ ଡାଳ ଆନବାରଟା ପାସରି ଦେଲି, ବଲେ ଏଇଟା ଆଗ୍ରଟା ଥିଲା, ସେଟା ଏକା କରିଦେଇଛେଁ। ତ ଏନେ ଦେଖୁନ୍ କିଏ କିଏ ଆଇସଛନ୍ ଯେ। ତ ନାନୀ, ଭାଉଜ, ଜୋଇଁ ଆସିଥିଲେ। ନାନୀ ତ ପ୍ରାୟ ଆଏସି ଚୈତ ମାସର ମଙ୍ଗଳବାର, ଦଶହରା ମାସର ମଙ୍ଗଳବାର, ଯେନ୍ ହଉ ମଙ୍ଗଳବାରଟାକେ ନିହାତି ଆଏସିନ। ତ ଏଥର ଭାଉଜ ବି ଆସିଥିଲେ ଏଇଟା। ଆଉ ଏଇଟା ମୁଇଁ ବହି ନାଇଁ ପଢ଼ି ଦେଇତେଲ୍ କି ଆଲତି ନାଇଁ ଦେଇଥିତେଲ୍, ତାର୍ ଆଗରୁ ଏଇଟା ଆସଲେ ଦୁଇ ଜଣ। ତ ଏନେ ଭାଉଜ ବି ଏଇଟା ବତି ଟିକେ ଫୁଲ ଭୋଗ ଟିକେ ଆଣିଥିଲେ, ନଡ଼ିଆ ନୁଡ଼ି କଦଳୀ, ତ ଏନେ ଏଇଟା ଦେଇ ଦଉଥିଲେ। ବହୁତ ଦିନ ପରେ ଏଇଟା ଆଇସଛନ୍, ହେଲେ ମଝି ମଝି ନାନୀ ଭାଉଜ ଆସୁଥିସନ୍ ନ, ଭଲ୍ ଲାଗ୍ସି ଭେଟ୍ ଘାଟ୍ ପଡ଼ଲେ। ବାକି ଏଇଟା ବହୁତ ଡିଷ୍ଟାନ୍ସ ହେଇଗଲା, ଦିହି ପାହା ଟିକେ ଥିଲା ହେନ୍ତା ସମକରିର୍ ଅସୁବିଧା, ତ ଆସି ନାଇଁ ପାରୁଥାଇ। ତ ଏନେ ଏଇଟା ଦେଖୁନ୍, ଆଉ ଏଇଟା ଭାଉଜ ଆନିକିରି ଆଇସିଥିଲେ ମନ୍ଦାର ଫୁଲ। କେତେଟେ ପୁରା ମାଖିଦେଲା କି ପୁରା ମୋର୍ ଖଟଲି ପୁରା ମହାପ୍ରଭୁଙ୍କର ପୁରା ଭରି ଯାଇଛେ। ମା ଦୁର୍ଗାଙ୍କର, ମଙ୍ଗଳାଙ୍କର ବେଲେ ଦେଖିଲେ ପୁରା ଶାନ୍ତି ଲାଗିଯାଉଛି। ତ ପୂଜା ପୂଜି ସାରଲୁ, ଆଉ ଇନେ ଆମେ ବସିକିରି ପିଉଛୁଁ ଚା। ଭାଉଜକେ ବାରି ଦେଇଛେ। ତ ଚା ପିଇ ପିଇ ଚାଲିଛେ ଆମର୍ ଗପସପ। ଆଉ ମତେ ସକାଲୁ ଏକା ଟିକେ ଟିକେ ଥଣ୍ଡା ଥଣ୍ଡା ଖାସି ଖାସି ବାଗିର୍ ହଉଥିଲା। ବାକି ଆଜି ରାତିରୁ ଏକା ଯେନ୍ ହିସାବେ ମଙ୍ଗଳବାର ଦିନ ରାତିରୁ ଜର୍ ଧରସି ଯେ ନାଇଁ କହନ, ମୁଇଁ ଆଉ ପୁରା ଉଠି ଉଠା ନାଇଁ ପାରେନ। ଆଉ ଇନେ ଆମେ ତିନି ଜଣ ବସିକିରି ଇଟା ଗପସପ ଚାଲିଛେ। ପ୍ରାୟ ଭେଟ୍ ପଡ଼ସୁନ, ମୁଇଁ ଯାଏସି କି ନାନୀ ଆଏସି କି ପ୍ରାୟ ଆମର୍ ଗେଟ୍ ଟୁଗେଦର୍ ଗୁଟେ ଗୁଟେ ହେନ୍ତା ହଉଥିସି ନ ଏକା। ତ ନାନୀ ଏଇଟା ପହେଲା କରି ଛୁଆକେ ଧରିକିରି ନାଇଁ ଆସି ବାବୁକେ, ନାଇଁ ହେଲେ ଯେବେ ବି ଆଏସି ବାବୁକେ ନେଇକିରି ଆଏସି। ତ ସେଥିଲାଗି ସେ ଉପରେ ତଲ୍ ଉପର୍ ହେଇଯାଉଥିଲା, କାଁ କରୁଥିବା, କାଁ କରୁଥିବା ବୋଲିକିରି। ତ ଇନେ ଆମର୍ ଚାଲିଛେ ଭାଇ ଜୁଇଁତିଆ କେନ୍ତା କରି କର୍ମୁ କାଣା ଯେ। ତ ଏନେ ଭାଉଜର୍ ନଜରଟା ପଡ଼ିଗଲା ଚପର୍ ଉପରେ, ଯେନ୍ଟା କି ଇଟା ଆଜି ଏକା ଆସିଛେ, ସେଲ୍ଫରେ ମୁଇଁ ଥୁଇ ଦେଇଛେଁ ଦେଖୁନ୍। ତ ଇଟା କେବେ ଆନଲ କାଣା ବୋଲି ପଚରଉଛନ୍। ଆଉ ଇତାକେ ଆମେ ମଗେଇ ଦେଇଛୁଁ ଅନଲାଇନରେ ବୋଲଛନ୍ ଦୁଇ ମା ଝି, ଆଉ ଆମେ ପାସରି ଦେଇଥିଲୁ। ଯେତେବେଲେ ଡେଲିଭରି ଆଏଲା, କିଏ ମଗେଇଛେ କାଣା ବୋଲିକିରି ଆମେ ଏକା ଗୁନ୍ଦଲି ଯାଇଥିଲୁ ପାସରି ଦେଇକିରି। ଆଉ ଏନେ ଦେଖୁନ୍, ଜଇଁ ସାଙ୍ଗେ ନିଜେ ଇଟା ଦୁଇ ସଢ଼ୁ ବୋଲବେ କି କକା ପୁତୁରା ବୋଲବେ ବସିଛନ୍ ଆରୁ ଚାଲିଛେ ତାଙ୍କର ଚାହା ପିଇକିରି ଗପସପ ସିଆଡ଼େ। ତ ବିରି ଚାଉଳ ତ ଥିଲା, ତ ମୁଇଁ ଟିକେ ପେଷ୍ଟ କରିଦେସି ବୋଇଲି। ଆଉ ନାନୀ ଇଆଡ଼େ ଇଟା ଆନିଥିଲା ପୁଆଲ ଛତି, ତ ସକାଲୁ ଅନା ହେଇଥିଲା, ନ ଖରାପ ହେଇଯିବା କେଁ ବୋଇଲା, ଇଟା ବାଛି ବୁଛା କରି ରଖିଦଉଛେ, ସେଟାକେ ଭାଜି ଦେମା ବୋଇଲା। ଆଉ ମୁଇଁ ବାଛି ଦଉଛେଁ ନ, ତୁଇ କାଁ କରବୁ ସିଆଡ଼େ ପୂଜା ଘରୁ ସବୁ ଭୋଗ ଭୁଗା କାଢ଼ ବୋଲିକିରି। ତ ଭାଉଜର୍ ଖେଚଡ଼୍ ଟିକେ ଟିକେ ଇଟା ଆମର୍ ଚାଲିଥିସି ନ ଏନ୍ତା ସବୁବେଲେ। ତ ମୁଇଁ ଏନ୍ତା କହୁଥିଲି କି ବିରି ଚାଉଳ ଥିଲା, ତ ମୁଇଁ ବରା ଟିକେ ପକୁଡ଼ି ଟିକେ କରୁଁ, ଆଉ ଏନ୍ତା ନାଇଁ ଭଲ୍ ଲାଗେ ବୋଇଲାକେ, ଚାଲ ମିଶିକିରି କର୍ମା ବୋଇଲି। ଆଉ ଇନେ ଇଟା ଭାଉଜ ବନଉଛନ୍ ଟମାଟୋ ଚଟନି, ପୁରା ସ୍ପାଇସି ବାଲା। ମୁଇଁ ତ ଟେଷ୍ଟ ନାଇଁ କରିପାରି, ମୋରଟା ରହିଛେ, ଆଉ ଦିନେ ମୋର୍ ଲାଗି କରବେ ଏନ୍ତା ସ୍ପାଇସେସ୍ ଟମାଟୋ ଚଟନି, ସେଟା ମୋର୍ ଲାଗି ଉଧାରି ଲାଗିଛନ୍ ନିଜେ। ଆଉ ଟିକେ ପାଣିଆ ହେଇଗଲା ବେଲେ ବରାର ସାଇଜ୍ ଦେଖୁନ୍, ବାକି ଟେଷ୍ଟି ଥିଲା ବୋଲୁଥିଲେ ସମସ୍ତେ। ଏନେ ଟମାଟୋ ଚଟନି ବି ହେଇଗଲାନ ରେଡ଼ି। ଆଉ ଏଟା ଦେଖୁନ୍, ବରା, ପକୁଡ଼ି ଆଉ ଟମାଟୋ ଚଟନି। ଆଉ ଇନେ ଚାଲିଛେ ଗପସପ ଖାଇ ଖାଇ କରି। ବାକି ନାନୀ ସିଆଡ଼େ ଉଠବସ୍ ହେଇଗଲାନ ଯିମା ବୋଲିକିରି, ଦେଖୁଛନ୍ କିନି ପୁରା ହରବର ହେଇଯାଉଛି। କାଁ ହେଲା ଆଜିକାଲି ବାବୁକେ ଆନିଥିଲେ ନିଶ୍ଚିନ୍ତ, କିଛି ଟେନସନ୍ ନାଇଁନ, ତାକେ ଘରେ ଛାଡ଼ି ଯାଇଛନ୍। ତ ଇନେ ଜୋଇଁ ଇଟା ହାଏ କହୁଛନ୍। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ବ୍ଲଗ୍ରେ। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ରହିଲି ଫ୍ରେଣ୍ଡସ୍, ବାଏ।